ହାଏ ଫ୍ରେଣ୍ଡସ୍, ନମସ୍କାର। ଜୟ ମା ସମଲେଇ। ମୁଇଁ ଅର୍ନିତା ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍‌କେ। ଆସୁନ୍ ଦେଖମା ଆଜି ଆମର୍ ଘର୍। ମୋର୍ ମୋବାଇଲ୍ ଥି ସାଉଣ୍ଡ ସପୋର୍ଟ ନି କରବାର୍, ସେଥିର୍ଲାଗି ମୁଇଁ ଭଏସ୍ ଓଭର୍ କରୁଛେଁ। ଆଉ ମାଇକ୍‌ଟା ଅର୍ଡ଼ର୍ କରିଦେଇଛୁଁ ଆମେ। ଦେଖୁନ୍ ଆମର୍ ଘର୍। ଆମର୍ ଘର୍‌ଟା ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ ଅଛେ, ଗୁଟେ ଛୋଟିଆ ଗାଁରେ। ପୁରା ଶାନ୍ତ ପରିବେଶ, କେଁ କାଁ କିଛି ନି। ବହୁତ ଭଲ୍ ଲାଗ୍ସି ଆମର୍ ଗାଁରେ। ଦେଖୁନ୍, ପୁରା ହରା ଭରା ସବୁଆଡ଼େ ଦି। ଇଟା ସନ୍ଧ୍ୟା ଟାଇମ୍ ଏ। ଆମେ ଉପର୍ ଆଡ଼ୁ ଟିକେ ସୁଟିଂ କରି ଆସୁଁ କହେଲୁ, ଆଉ ଇଟା ଉପର୍‌କେ ଆଇଛୁଁ। ଦେଖୁନ୍ ଆମର୍ ଘର୍। ଆମେ ଆମର୍ ଘରେ ଛଅ ଜଣ ମେମ୍ବର ଅଛୁଁ। ମୋର୍ ଶାଶ୍ ଶଶୁର୍ ଆଉ ଆମେ ଦୁଇ ଲୁକ ଆଉ ମୋର୍ ଛୁଆ ଦୁଇଟା। ଦେଖୁନ୍। ଇଟା ଆମର୍ ଘରର୍ ସାମ୍ନା ଆଡ଼ଦି। ଇଟା ଆମେ ଉପର୍‌କେ ପଲେଇ ଆଇଲୁ, ଉପରୁ ଏନ୍ତା ଦିଶସି। ଗାଁ ହେଲେ ବି ଆମର୍ ଇଟା ଗାଁ ଲେଖେ ନି ଦିଶେ, ଆମର୍ ଇଟା ଷ୍ଟେସନ ପଡ଼ାରେ ଅଛେ। ରୋଡଟା ପୁରା ଷ୍ଟେସନକେ ଯାଇସି। ଦେଖୁନ୍, ଇଟା ପଛାଡ଼୍ ଦି ପଲେଇ ଆସ୍ଲୁ, ଆମର୍ ପଛାଡ଼୍ ଦିର୍ ଛତ୍‌କେ। ଇଟା ଆମର୍ ମୁନୁ ବାବୁ। ବହୁତ ଚଞ୍ଚଳ ଏ। ଏ ଦେଖ ଆମର୍ ଆମ୍ବରେଇ, ଆମର୍ ଆମ୍ ଗଛ୍ ମାନେ। ଭିଡ଼ିଓ ବନାବାର୍ ଥି ଫ୍ୟାମିଲି ସପୋର୍ଟ ବହୁତ ଦରକାର ଏ। ଜଣେ ବି କେହି ନି କହେଲେ ନି ହୁଏ। ଆଉ ଫ୍ୟାମିଲି ସପୋର୍ଟ ଥିଲେ ଆରାମସେ କରିହେସି। ଦେଖୁନ୍, ନଡ଼ିଆ ଗଛ୍ ମାନେ କେତେ ସୁନ୍ଦର ଲାଗୁଛେ। ଘର୍ ଭିତରର୍ ଭିଡ଼ିଓ ମାନେ ତ ପଛେକା ଦେଖି ପକାବେ, ଇଟା ବାହାରୁ ବାହାରୁ ସବୁଆଡ଼େ ସୁଟ୍ କରିଦଉଛେଁ। ପଛଆଡ଼େ ଆମର୍ ଦୁଆର୍ ଅଛେ, ଦୁଆର୍ ବି ଦେଖାବି। ଦେଖୁନ୍ ଆମର୍ ହିରୋ ମାନେକେ, ମାନେ ଛୋଟ୍ ଛୋଟ୍ ଥିଲେ ବେଲେ ବିଲକୁଲ୍ ଟାଇମ୍ ନାଇଁ ମିଲୁଥାଇ। ଇହାଦେ ଜଷ୍ଟ ଟିକେ ଟାଇମ୍ ମିଲୁଛେ। ଟାଇମ୍ ମିଲୁଛେ ବେଲେ ଟାଇମ୍ ବରଉଛୁଁ ଟିକେ ଟିକେ। ଦେଖୁନ୍ କେନ୍ତା କରୁଛନ୍ ଯେ। ଆମର୍ ଗାଁଟା ଛୋଟ୍ ହେଲେ ବି ଆମର୍ ଗାଁରେ ସବୁ ଅଛେ। Rail station, post office, police station. ଏଟା ସେଦି ଟିକେ ଦେଖେଇ ଦେ କହେଲି। ଏଦି ନଡ଼ିଆ ଗଛ୍ ମାନେ ଅଛି। ଏଟା ଆସ୍ଲା ବାବୁ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। ସେଟା ଆମର୍ ଘର୍ ନୁ ଆଏସି। ଦେଖୁନ୍। ଦେଖୁନ୍, ଆମର୍ ମୁନୁ ବାବୁ କେନ୍ତା କରୁଛେ ଯେ। ଆର୍ ପରିବେଶଟା କେନ୍ତା ଲାଗୁଛେ? ଏଇଟା ଆମର୍ ବଡ଼ ବାବୁ ଶ୍ରୀ। ଟିକେ ସବୁଆଡ଼େ ଦେଖେଇ ଦେ କହୁଛେଁ ଏଇଟା। ଆମର୍ ପପିତା ଗଛ୍ ମାନେ। ବହୁତ ଭଲ୍ ଲାଗୁଛେ। ସବୁଆଡ଼େ ଦେଖା କହିଲି। ଦୁଇଟାକେ ଡାକଲି, ଆସ ପାଖକେ ଆସ କହୁଛେଁ। ଦେଖୁନ୍, ଏଇଟା ଆମର୍ ଦୁଇଟା, ଏଇଟା ମୁନୁ ବାବୁ। ଏଇଟା ଆମର୍ ବାରିଆଡ଼୍ ଦିଏ। ଏଟା ଆମର୍ ଗାଡ଼ି ମାନେ ରଖା ହେଇଛେ। ଗୁଟେ ପିକଅପ୍ ଆଉ ଗୁଟେ ଇକୋ ଅଛେ। ଏଟା ଜେନେରେଟରଟା। ମୁଇଁ ବିହା ହେଇକରି ଆସ୍ଲା ବେଲ୍କେ ଆମେ କୁଆଁର୍ ପାଏନ୍ ଖାଉଥିଲୁ। ଇହାଦେ ବୋରିଂ ହେଲା ତେରୁ ନାଇଁ ଖାଇବାର୍କେ। ସେଥି ଆମେ ବାଉଁଶ୍ ରଖ୍ସୁଁ ବୋଲିକିରି ସେଟା ବନେଇଛୁଁ। ତ୍ରିପାଳ ଢାପିଛୁଁ। ଦେଖୁନ୍, ସନ୍ଧ୍ୟା ହେଇ ବସ୍ଲାନ, ବେଲ୍ ବୁଡ଼ି ବସ୍ଲାନ। ଇହାଦେ ଘରକେ ଯିମା, ବେଶୀ ସୁଟିଂ କରିଦେଲା। ତଲକେ ଗଲେ ଆମେ ଦୁଆର୍ ଦେଖମା, ଏନୁ ଦୁଆର୍ ଅଛେ ଆମର୍। ଦେଖୁନ୍, ଦୁଇ ଲୋକର୍ ବଦମାସି ଷ୍ଟାର୍ଟ ହେଇଗଲାନ, କୁଦି ବସଲେନ ଦୁଇ ଲୋକ। ଦୁଇଟା କବାଡି ଖେଲି ବସଲେନ। ଦେଖୁନ୍, ଧୀରେ ଧୀରେ କରି ମାଡ଼ ହେଇ ବସବେ ମାନେ। ଦେଖୁନ୍ କେନ୍ତା କରୁଛନ୍ ଯେ। ଦେଖିଲେ, ଦେଖିଲେ, ଦେଖିଲେ। ଦେଖୁନ୍, ଦେଖୁନ୍। ଏଇ ଛୋଟଟା ପୁରା। ଏଇ ବଦମାସି ନାଇଁ, ବଦମାସି ନାଇଁ, ବଦମାସି ନାଇଁ। ହାତ ହୁତି ମୋଡ଼ି ଦେଲା ଲେଖା ଲାଗୁଛେ ତାର୍। ଇ ଦୁଇ ଲୋକର୍ ଥି ମୋର୍ ଦିନ୍ ପଲେଇ ଯିସି, ବୋର୍ ବି ନାଇଁ ଲାଗେ ତାଙ୍କର୍ ପଛରେ ଲାଗି ଲାଗି। ଖରେ, ଶୁଅରେ କହି କରିକିରି। ଆମେ ଯେତେ ସମ୍ବଲପୁରୀ ୟୁଟ୍ୟୁବର୍ ମାନେ ଅଛୁଁ, ବୁଆ ଭୁଆସିନ୍ ମାନେ ଘରର୍ କାମ୍ ସମ୍ଭଲେଇ କରି ଭିଡ଼ିଓ ସୁଟିଂ କଲା ବେଲକେ ବହୁତ କଡ଼ା ଏ। ଆଉ ମାନେ ଏତ୍କି କରି କରି ବି ଭିଡ଼ିଓ ସୁଟ୍ କରୁଛୁଁ। ଆଉ ଆପଣମାନଙ୍କର୍ ସପୋର୍ଟ ଥିଲେ ଆମେମାନେ ଆଗ୍କେ ବଢ଼ି ପାରମୁ। ଆଉ ଆମମାନକେ ସପୋର୍ଟ କରବେ। ଆପଣମାନଙ୍କର ସପୋର୍ଟ ନାଇଁ ହେଲେ ଆଗକେ ବଢ଼ବାରଟା ମୁସ୍କିଲ୍ ଆଏ। ଇଟା ଆମେ ଆମର୍ ଦୁଆର୍କେ ପଲେଇ ଆସ୍ଲା। ଦେଖୁନ୍ କେନ୍ତା ଗଛ୍ ମାନେ ଜଗିଛେଁ ଯେ ଗମଲାଥି, ଭଲ୍ ଲାଗୁଛେ। ଆଉ ଦେଖୁନ୍, ଆଉ ଫୁଲ୍ ଗଛ୍ ମାନେ, ଇଟା ହଲ୍ଦି ପତର୍, କାଏଁ ଗଛ୍ ନିନ ଏଠାନେ। ଦେଖୁନ୍ ପପିତା ଗଛ୍, କେତେ ପପିତା ଫଲିଛେ। ଏଟା ଫୁଲ୍ ଗଛ୍ ମାନେ, ପୂଜା ଭରିର ଫୁଲ୍ ବାହାରି ପଡ଼୍ସି ସବୁଦିନ। ବହୁତ ପ୍ରକାରର ଗଛ୍ ମାନେ ତଲେ ଜଗା ହେଇଛେ, ସବୁଥିର୍ ନାଁ କହି ନାଇଁ ହୁଏ। ସପୁରୀ ଗଛ୍, ଏଲୋଭେରା, ଇଲାଇଚି, ପୁଦିନା ପତର୍, ଗେଣ୍ଡୁ ଫୁଲ୍, ଜିନିଆ ଫୁଲ୍, ହଲ୍ଦିଆ ହଲ୍ଦିଆ ଫୁଲ୍। ଦେଖୁନ୍, ଭଲ୍ ଲାଗୁଛେ। ଦେଖୁନ୍, ମୋ ଘରର୍ ଭାଉଁରେ ପପିତା ଗଛ୍ ଅଛେ। ଇଟା ବାରିଆଡ଼େ ପଲେଇ ଆସ୍ଲା। ଆମ ଗଛ୍ ଦେଖୁନ୍, ଉପରୁ ଯେନ୍ ଦେଖୁଥିଲା। ଇଦି ପଲେଇ ଆସ୍ଲେ ବାରିଆଡ଼େ ଫାର୍ମ ହାଉସ୍ ଲେଖେ ଲାଗ୍ସି ପୁରା। ଏଇଟା ଆମର୍ ପିକଅପ୍ଟା, ଆମର୍ ଟେଣ୍ଟରେ ବହୁତ ଦରକାର ପଡ଼୍ସି। ଆମର୍ ଇକୋ ଯିବାର ଆସ୍ବାର ଲାଗି ରଖିଛୁଁ ଏଟା। ଦେଖୁନ୍, ଏଇଟା ଆମର୍ ଘର୍ ବ୍ୟାକ୍ ସାଇଡ଼୍ରେ। ବଡ଼୍ ଫ୍ୟାମିଲି ନୁହେଁ ସେଇଟା, ଆମର୍ ମିଡଲ୍ କ୍ଲାସ୍ ଫ୍ୟାମିଲି ହଉଁ ଆମେ। ଏଟା ଆମର୍ ପିକଅପ୍। ଆମ୍ ସିଜନ୍ରେ ବହୁତ ଆମ୍ ହେସି ଆମର୍ ବ୍ରହ୍ମପୁରୀରେ। କେନ୍ତା ଲାଗଲା ଆମର୍ ଘର୍? ମନ୍ ନି ମାନ୍ଲା, ଆଉ ଦେଖେଇ ଦଉଛେଁ। ଆଉ ଫୁଲ୍ ଗଛ୍ ମାନେ ଦେଖୁନ୍। ଆମର୍ ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଣ୍ଡ ସବସ୍କ୍ରାଇବ୍ କରବେ। ଆଉ ଚାଲୁନ୍, ନେକ୍ସଟ ଭିଡିଓ ଲାଗି ରେଡି କର୍ମା।